ଇଟା ବହୁତ ଭଲ୍ ଷ୍ଟୋରିଟେ ଏ। ଇ ଷ୍ଟୋରିଟା ରାମୁ ନାମର ଗୁଟେ ମୁନୁଷ୍ର କାହାନୀଟେ ଏ। ତାମାନେ ଗାଁ ଥି ବହୁତ ଭଲ୍ ଠେଲା ଚଲଉଥିସି ଆଉ ତାର୍ ଠେଲା ବହୁତ ଜାଦା ଚଲୁଥିସି, ତାର୍ ଧନ୍ଦା ପାନି ବହୁତ ଜାଦା ଭଲ୍ ଚଲୁଥିସି। ଲେକିନ୍ ତାକେ ମଦ୍ ଆଉ ଜୁଆର ବହୁତ ଜାଦା ଲତ୍ ଲାଗେ। ରାମୁକେ ବହୁତ ଜାଦା ତାର୍ ସାଙ୍ଗମାନେ ଜଲୁଥିଲେ, କାଏଁ ଯେ କି ତାର୍ ଧନ୍ଦା ପାନି ବହୁତ ଜାଦା ଭଲ୍ ଚଲେ ଆଉ ଲୋକମାନେ ତାର୍ ହାତର୍ ଗୁପଚୁପ୍ ଆଉ ଚାଟ୍କେ ବହୁତ ଜାଦା ପସନ୍ଦ କରନ୍ ବେଲେ ତାର୍ ଗ୍ରାହକ ବହୁତ ଜାଦା ଆସନ୍। ତାର୍ ସାଙ୍ଗମାନେ ତାକେ ମଦ୍‌ର ଲତ୍ ଲଗେଇ ଦେଇଥିଲେ। ସେ ଗୁପଚୁପ୍ ବେଚ୍ଲା ବେଲେ ବି, କାମ୍ କଲା ବେଲେ ବି ମଦ୍ ପିଉଥାଏ। ବେଲେ ଯେନ୍ ତାର୍ ଗ୍ରାହକମାନେ ଥିଲେ, ଅଲଗା ଗୁପଚୁପ୍ ଠେଲା ନିକେ ଯାଅନ୍, କାଏଁ ଯେ କି ତାର୍ ସାଙ୍ଗମାନେ ତାକେ ବହୁତ ଜଲନ୍ ହୁଅନ୍। ତାର୍ ହାତର ଗୁପଚୁପ୍ ଆଉ ଚାଟ୍ ବହୁତ ଜାଦା ପସନ୍ଦ କରନ୍ ଲୋକମାନେ। ଫିର୍ ତାର୍ ସାଙ୍ଗମାନକର୍ ଧନ୍ଦା ପାନି ନି ଚଲଲା ବେଲେ ସେମାନେ ତାକେ ମଦ୍‌ର ଆଉ ଜୁଆର ଲତ୍ ଲଗେଇଦେଲେ। ବଣ୍ଟି ଅର୍ ବବଲୁ କହେଲେ କି, ଆମର୍ ପ୍ଲାନ୍ ତ କାମ୍ କରୁଛେ, ତାକେ ମଦ୍‌ର ଆଉ ଜୁଆର ଲତ୍ ଲଗେଇଦେମୁ ବେଲେ ଏନି ଟାଇମ୍ ମଦ୍ ଥି ଥିବା, ନଶା ଥି ଥିବା ବେଲେ ତାର୍ ନିକେ କେନ୍ସି ଗ୍ରାହକ ନି ଯାଅନ୍ ବେଲେ ଆମର୍ ଧନ୍ଦା ପାନି ବହୁତ ଭଲ୍ ଚଲବା। ଆଉ ରାମୁ ସାଙ୍ଗେ ଏନ୍ତା ହିଁ ହଉଥିଲା। ଦିନେକେ ଦିନେ ତାକେ ମଦ୍ ପିଇବାର୍ ମନ୍ ଲାଗେ, ଜୁଆ ଖେଲବାର୍ ମନ୍ ଲାଗେ, ଆଉ ଲେକିନ୍ ତାମାନେ ଜୁଆ ଥି ସବୁ ହାରିଯାଏ। ରାମୁର ପତ୍ନୀ ଆଉ ଛୁଆ ଚିନ୍ତା ଥି ପଡ଼ି ଯାଉଥିଲେ, କାଏଁ ଯେ କି ତାମାନେ ଏନି ଟାଇମ୍ ଜୁଆ ହିଁ ଖେଲେ ଆଉ ସବୁ ପଇସା ହାରିଯାଏ। ବେଲେ ତାର୍ ଛୁଆ କହେଲା କି, ମୋର୍ ମା, ମୋର୍ ବେମାର୍ ତ କେଭେ ହିଁ ଠିକ୍ ନାଇଁ ହୁଏ, କାଏଁ ଯେ କି ମୋର୍ ବାପା ବହୁତ ଜାଦା ଜୁଆ ଖେଲୁଛନ୍ ଆଉ ସବୁ ପଇସା ହାରି ଯାଉଛନ୍। ବଣ୍ଟିର ମା କହେଲା, ବେଟା, କିଛି ନା ହୁଏ, ତୁଇ ଚିନ୍ତା ନି କର୍, ଉପର୍ ବାଲା ଆମର୍ ସାଙ୍ଗେ ଅଛେ। ରାମୁର ଧନ୍ଦା ପାନି ନି ଚଲୁଥିଲା ବେଲେ ତାକର୍ ଘରେ ରାସନ୍ ବି ନି ଆଉଥିଲା, କାଏଁ ଯେ କି ପଇସା ନି ଥିଲା, ଧନ୍ଦା ପାନି ନି ଚଲୁଥିଲା। ବେଲେ ବଣ୍ଟି କହେଲା କି, ମା, ଆମର୍ ଘରେ ତ କିଛି ଖାଏବାର୍ ଲାଗି ନି ନ। ବଣ୍ଟିର ମା କହେଲା, ବେଟା, ତୁଇ ଏତ୍କି ଚିନ୍ତା ନି କର୍, ଉପର୍ ବାଲା ଆମର୍ ସାଙ୍ଗେ ଅଛେ, ଦିନେ ନା ଦିନେ ସବୁ ଠିକ୍ ହେଇଯିବା। ଏନ୍ତା ହିଁ ଦିନ୍ ବିତିଯିସି। ତାର୍ ଆର ଦିନେ ଗୁଟେ ମୁନୁଷ୍ଟେ ଆଏଲା, ସେ ସବକେ ପର୍ଚି ବାଣ୍ଟୁଥିଲା। ଏନ୍ତା ହିଁ ତାମାନେ ରାମୁର ଠେଲା ନିକେ ଗଲା ଆଉ କହେଲା, ଏ ଠେଲାବାଲା, ଆମର୍ ସେଠ୍ ମଙ୍ଗଳ ରାଓ ଘରେ ପ୍ରତିଯୋଗିତାଟେ ହେବା। ସେ ଯୋଗିତା ଥି ଯେ ଭଲ୍ ଚାଟ୍ ବନାବା, ତାକେ ଇନାମର ରୂପ୍ ଥି 5 ଲାଖ୍ ଟଙ୍କା ମିଲବା। ଯିଏ ଜିତବା, ମସୁର ମଙ୍ଗଳ ରାଓ ବଜାର ଥି ତାକେ ଚାଟ୍ ବନାବା ଲାଗି ଅଫର୍ ବି ଦିଆଯିବା ଆଉ ଜାଗା ବି ଦିଆଯିବା।